Hello everyone, welcome to our channel Maths Beginning. ଆଜି ଆମେ ସଂଖ୍ୟାମାନଙ୍କୁ ଜାଣିବାର ଅଭ୍ୟାସ କାର୍ଯ୍ୟ 1.1 କର୍ମା। ଆଜି ଠାନୁ ଆମେ କାଁ କର୍ମା, ଅଭ୍ୟାସ କାର୍ଯ୍ୟ ମାନେ ଯେନ୍ଟା ସଲ୍ୟୁସନ ପାର୍ଟଟା, ଯେନ୍ ପ୍ରଶ୍ନ ମାନେ ଦିଆ ହେଇଥିସି ଅଭ୍ୟାସ କାର୍ଯ୍ୟରେ ଏକ୍ସରସାଇଜ ନମ୍ବର, ସେଟା ଆମେ ଆରମ୍ଭ କରବାର୍ ଲାଗି ଯାଉଛୁଁ। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ମୁଇଁ କାଁ କର୍ମି, ବହିରୁ କ୍ୱେଶ୍ଚନ ମାନେ ପଢ଼ମି ଆର୍ ଆପଣ ମାନକେ ଇନା ଡାଇରେକ୍ଟ ସଲ୍ୟୁସନ ବତାମି। ତ ଠିକ୍ ଅଛେ, ପହଲା କ୍ୱେଶ୍ଚନ ଆମେ କର୍ମା। ଦେଖୁନ୍, କ୍ୱେଶ୍ଚନ ନମ୍ବର 1, ଯେନ୍ଟା କି ହଉଛେ, ଆଠ ଅଙ୍କ ବିଶିଷ୍ଟ ସବୁଠାରୁ ସାନ ସଂଖ୍ୟାରୁ ଆରମ୍ଭ କରି ପରବର୍ତ୍ତୀ ପାଞ୍ଚଟି ସଂଖ୍ୟାକୁ ଉପଯୁକ୍ତ ସ୍ଥାନରେ କମା ବ୍ୟବହାର କରି ଲେଖ ଆର୍ ସେଗୁଡ଼ିକ ପଢ଼ ବୋଲିଛେ। ତାହେଲେ ଦେଖ, ଇନେ ଆମକେ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ସବକର୍ନୁ ସାନଟା ନେବାର ଅଛେ। ତ ପହଲା ଆଠ ଅଙ୍କ ବିଶିଷ୍ଟ ସବକର୍ନୁ ସାନ ସଂଖ୍ୟା କାଣା ହେବା? 1 ଥିନ୍ ସାତଟା ଶୂନ ଲଗେଇଦେବେ ବେଲେ କାଣା ହେଇଯିବା? ଆଠ ଅଙ୍କ ବିଶିଷ୍ଟ ସବୁଠାନୁ କ୍ଷୁଦ୍ରତମ ସଂଖ୍ୟା ବା ସେଟା ହଉଛେ ସାନ ସଂଖ୍ୟା। ଆର୍ ଇତାନୁ କରିକରି ପରବର୍ତ୍ତୀ ଆମକେ ପାଞ୍ଚଟା ସଂଖ୍ୟା ଲେଖବାର ଅଛେ। ତ ପରବର୍ତ୍ତୀ ପାଞ୍ଚଟା ସଂଖ୍ୟା ବେଲେ, ପରବର୍ତ୍ତୀ ବେଲେ ଏକ ଯୁଗ ହେତେଲ୍ ଯିବା। ତ ଇନା କାଣା ହେବା ଦେଖୁନ୍, ଇଟା ଆଠ ଅଙ୍କ ବେଲେ ଇଟା 1 କୋଟି ଅଛେ, ପରବର୍ତ୍ତୀ ପାଞ୍ଚଟା ସଂଖ୍ୟା ବେଲେ 1 କୋଟି 1, ଏନ୍ତା 1 କୋଟି 2, 1 କୋଟି 3, 1 କୋଟି 4 ଆଉ 1 କୋଟି 5। ବଏଲେ 1 କୋଟିରୁ ଆରମ୍ଭ କରିକରି, ଯେନ୍ଟା ଆଠ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟାରୁ ଆରମ୍ଭ କରିକରି ପାଞ୍ଚଟା ଆମେ ପରବର୍ତ୍ତୀ ସଂଖ୍ୟା ଲେଖିଦେଲା। ଇହାଦେ କହିଛେ କମା ବ୍ୟବହାର କର ବୋଲିଛେ। ଦେଖୁନ୍, କମା ବ୍ୟବହାର କଲେ କାଁ କରସୁଁ ଆମେ? ରାଇଟ୍ ସାଇଡ୍, କେନ୍ ସାଇଡ୍ରୁ? ରାଇଟ୍ ସାଇଡ୍ରୁ ଆମେ ତିନିଟା ସଂଖ୍ୟା ଛାଡ଼ି କରି ଗୁଟେ କମା ବ୍ୟବହାର କର୍ମା। ଦେଖୁନ୍, ଇଟା ତିନିଟା ସଂଖ୍ୟା, ତ ଇନା ଗୁଟେ କମା ବ୍ୟବହାର ହେବା। ତାପରେ ଦୁଇଟା ସଂଖ୍ୟା ଛାଡ଼ି କରି ଗୁଟେ କମା, ତାପରେ ଦୁଇଟା ସଂଖ୍ୟା ଛାଡ଼ି କରି ଗୁଟେ କମା ବ୍ୟବହାର କରତେ ଯିବେ। ଇନେ କହିଛେ ଯେ ଇ ସଂଖ୍ୟା ମାନକେ ଆମକେ ଫେର୍ ପଢ଼ବାର୍ ଅଛେ, ବଏଲେ ପଢ଼ବାର୍ ଅଛେ, କେନ୍ତା ପଢ଼ବାର୍ ଅଛେ? ପହଲା କମା ବ୍ୟବହାର କରିଦଉନ୍, ଇଟା ତିନିଟା ଛାଡ଼ି କରି, ତାପରେ ଦୁଇଟା, ଦୁଇଟା, ହେନ୍ତା ଇନା ତିନିଟା ଛାଡ଼ି କରି, ତାପରେ ଦୁଇଟା, ଦୁଇଟା, ହେନ୍ତା ତିନିଟା ଛାଡ଼ି କରି ଦୁଇଟା, ଦୁଇଟା। ଇଟା ତିନିଟା ସଂଖ୍ୟା, ତାପରେ ଦୁଇଟା ସଂଖ୍ୟା, ତାପରେ ଦୁଇଟା ସଂଖ୍ୟା, ଫେର୍ ତିନିଟା ସଂଖ୍ୟା ଛାଡ଼ି କରି ଦୁଇଟା ସଂଖ୍ୟା, ଦୁଇଟା ସଂଖ୍ୟା। ଆପଣମାନେ ବୁଝିପାରିଲେ? ରାଇଟ୍ ସାଇଡ୍ରୁ ତିନିଟା ସଂଖ୍ୟା ଛାଡ଼ି କରି ଗୁଟେ କମା, ତାପରେ ଦୁଇଟା ସଂଖ୍ୟା ପରେ, ତାପରେ ଦୁଇଟା ସଂଖ୍ୟା ପରେ ଯାହା ବି ଥିବା। ଇଟାକେ ଇହାଦେ ଆମକେ ପଢ଼ବାର୍ ଅଛେ। ଇଟାକେ ଯଦି ଆମେ ପଢ଼ମା, ଇଟାକେ ଆପଣ କାଣା ପଢ଼ବେ? ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, ନିୟୁତ, କୋଟି। ଇଟାକେ ପଢ଼ଲା ବେଲେ କେନ୍ତା ପଢ଼ବେ? 1 କୋଟି। ହେନ୍ତା ଇଟାକେ ପଢ଼ଲା ବେଲେ କାଣା? ଇଟା 1 କୋଟି 1, 1 ତ ଅତକା ଅଛେ, ତ 1 କୋଟି 1, ଇଟା କେନ୍ତା ପଢ଼ବେ? ହେନ୍ତା ଇଟାକେ କାଣା ପଢ଼ମା? 1 କୋଟି 2 ପଢ଼ବେ। ହେନ୍ତା ଇଟାକେ କାଣା ପଢ଼ମା? 1 କୋଟି 3 ପଢ଼ବେ। ହେନ୍ତା ଇଟାକେ ବି ସେମ୍ 1 କୋଟି 4, ସେମ୍ ଇଟାକେ ବି 1 କୋଟି 5 ପଢ଼ବେ। ତ ଇଟା ହଉଛେ ଆମର କ୍ୱେଶ୍ଚନ ନମ୍ବର 1ର ସଲ୍ୟୁସନ, ଯେନ୍ଟା କି ପହଲା ଆଠ ଅଙ୍କ ବିଶିଷ୍ଟ ସାନ ସଂଖ୍ୟାରୁ ଆରମ୍ଭ କରିକରି ପାଞ୍ଚଟା ଆମକେ ପରବର୍ତ୍ତୀ ସଂଖ୍ୟା ଲେଖବାର ଅଛେ, କମା ବ୍ୟବହାର କରବାର ଅଛେ, ଆର୍ ସେଟାକେ ଆମକେ ପଢ଼ବାର ଅଛେ। ଆସୁନ୍ ଆମେ କ୍ୱେଶ୍ଚନ 2ର ସମାଧାନ କର୍ମା। ଦେଖୁନ୍, କ୍ୱେଶ୍ଚନ 2 କାଣା କହୁଛେ? ଇଟା ଗୁଟେ ସଂଖ୍ୟା ଗ୍ରିଡଟେ ଅଛେ, ଇନେ ସଂଖ୍ୟା ମାନେ ସବୁ ଅଛନ୍। ଇନେ କହିଛେ, ପାର୍ଶ୍ୱସ୍ଥ ଅଙ୍କ ଗ୍ରିଡରୁ ନେଇ ପାଞ୍ଚଟି ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ତିଆରି କର, ଆର୍ ସେଇ ସଂଖ୍ୟା ଗୁଡ଼ିକର ନାମ ଆମକେ ଲେଖବାର ଅଛେ। ଦେଖୁନ୍, ଇନେ ମତେ ପାଞ୍ଚଟା ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରବାର, ଯେନ୍ ସଂଖ୍ୟା ବି ମୁଇଁ ନେଇପାରେ ଇମାନଙ୍କର ଭିତରୁ। ଇନେ ଦେଖୁନ୍, 9 ନେନ, ତ 9କେ ବ୍ୟବହାର ନି କରିପାରେ। ଭାବି ନିଅନ୍ ନି, ମୁଇଁ 5 3 2 0 1 4 7 ଆଉ 6 ନେଇଗନି। ଇଟା ଆଠ ଅଙ୍କ ହେଲା କି ନି? ବଏଲେ ଏନ୍ତାଟା ମତେ କେତେଟା ଗଠନ କରବାର ଅଛେ? ପାଞ୍ଚଟା ଗଠନ କରବାର ଅଛେ। ହେନ୍ତା ମୁଇଁ ନେଇଯିମି ଇନେ 3 2 1 7 6 0 0 5, ଏନ୍ତା ନେଇଗନି। କି ଇନେ 3 8 7 5 3 1 0 6, ଏନ୍ତା ନେଇଗନି। କି ଇନେ ମୁଇଁ 4 2 0 1 7 6 8 3, ଏନ୍ତା ନେଇଯିମି। ଚାରଟା ହେଲା, ଆଉ ଗୁଟେ ଗଠନ କରମି, ଇଟା 1 2 3 4 5 6 7 8, ଏନ୍ତା ବି ମୁଇଁ ନେଇ ପାରମି। ତ ଇଟା ପାଞ୍ଚଟି ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରିଦେନି। କାହାର ଠାନୁ? ଏଇ ସଂଖ୍ୟା ଗ୍ରିଡରୁ। ଇନେ ଦେଖୁନ୍, 9 ନେନ, ତ ମୁଇଁ ଇନେ 9 ନି ଲେଖି। ଇଟା ମାନକେ ମତେ ଲେଖବାର ଅଛେ, କେନ୍ତା କରି ଲେଖମି ଇଟାକେ ଦେଖୁନ୍। ଇଟା କେନ୍ତା ଲେଖମା? ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, ନିୟୁତ, କୋଟି। ତ କେତେ କୋଟି ହେବା ଇଟା? 5 କୋଟି, 5 କୋଟି ହେବା। ତାପରେ ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ, ନିୟୁତ। ଇଟାକେ ଆମେ 32 ଲକ୍ଷ ବି ଲେଖି ପାରମା। 32 ଲକ୍ଷ ଆମେ ଏନ୍ତା ବି ଲେଖି ପାରୁ, 32 ଲକ୍ଷ ବି ଲେଖି ପାରମା, କିମ୍ବା 3 ନିୟୁତ ବି ଲେଖି ପାରମା, ଆର୍ ଇଟାକେ 2 ଲକ୍ଷ ବି ଲେଖି ପାରମା। ଡାଇରେକ୍ଟ ଆମେ ଲେଖବା ବେଲେ 32 ଲକ୍ଷ ବି ଲେଖି ପାରମା। ତାପରେ ଇଟା ଦେଖୁନ୍, ଇଟା ଶୂନ ଅଛେ, ଛାଡ଼ୁନ୍, ଏକ ଅଛେ, କେନ୍ ଘରେ ଅଛେ? 1000 ଘରେ ଅଛେ, ତ 1000। ଏଇନା କାଣା? 400, 400, ଯେହେତୁ ଚାରିଟା ଶହ ଘରେ ଅଛେ, ଆର୍ ଏଇନା 76, 76। ତ ଆପଣମାନେ ଇଟାକେ ଏନ୍ତା ଲେଖିପାରବେ, ହେନ୍ତା ସେମ୍ ସବୁକେ ଆମେ ଲେଖିପାରମା, ଯେନ୍ତା କି ଇଟା କେତେ? 3 କୋଟି, 3 କୋଟି। ଇଟା କେତେ? 21 ଲକ୍ଷ, 21 ଲକ୍ଷ। ଇଟା କେତେ ଆମେ 76,000, 76,000, ଆର୍ ଇଟା 5, 76,005। ଆମେ ଏନ୍ତା ଲେଖିପାରମା। ଇଟାକେ ବି ସେମ୍ ହେନ୍ତା ଲେଖିପାରମା ଆମେ। 3 କୋଟି, ମୁଇଁ ଡାଇରେକ୍ଟ କହି ଦଉଛେଁ ନ, 3 କୋଟି 87 ଲକ୍ଷ 53,106 ଲେଖିପାରବେ। ହେନ୍ତା ସେମ୍ ଇଟାକେ ବି ଲେଖିପାରବେ, 4 କୋଟି 20 ଲକ୍ଷ 17,683 କହିପାରବେ। ହେନ୍ତା ଇଟାକେ ଦେଖୁନ୍, 1 କୋଟି 23 ଲକ୍ଷ 45,678, ଏନ୍ତା ଆପଣ ଲେଖି। 3 ନମ୍ବର କାଣା କହୁଛେ ପ୍ରଶ୍ନ ଆମେ ଦେଖମା। ଏପରି ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ତିଆରି କର, ଯାହାର ପ୍ରତ୍ୟେକ ଅଙ୍କ ସମାନ ହେବା। ଏହିପରି ଯେତୋଟି ସଂଖ୍ୟା ସମ୍ଭବ ସେଗୁଡ଼ିକ ଲେଖ। ତ ଆମକେ ଏନ୍ତା ସଂଖ୍ୟା ମାନେ ଗଠନ କରବାର ଅଛି ଯେ ପ୍ରତ୍ୟେକ ଅଙ୍କ ସମାନ ହଉଥିବା ଆର୍ ସେଟା ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ହେବାର କଥା। ତ ମୁଇଁ ଯଦି କହେମି, ଏକ ଯଦି ମୁଇଁ କେତେଟା ନେମି? 4, 5, 6, 7, 8। ପ୍ରତ୍ୟେକ ଅଙ୍କ ସମାନ କେଁ? ହଁ, ସବୁ ଅଙ୍କ ସମାନ ହେ। ଆର୍ ଇଟା ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ହେ କେଁ? ବିଲକୁଲ ହେ। ତ ଇଟା ଗୁଟେ ହେଇପାରବା, ଯେତେଟା ସମ୍ଭବ ସେତେଟା ଗଠନ କରୁନ୍ ବୋଲଛେ। ତ ମୁଇଁ ଯଦି କହେମି 2କେ ମୁଇଁ ଆଠ ଥର ନେଇଯିମି ବେଲେ, ଇଟା ବି ପ୍ରତ୍ୟେକ ଅଙ୍କ ସମାନ ଆର୍ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ହେ, ବିଲକୁଲ ହେ। ହେନ୍ତା ଯଦି ମୁଇଁ 3କେ ନେଇଯିମି ବେଲେ, 3, 3, 3, 3, 3, 3 ଆଉ 3। କେତେଟା 3? ଆଠଟା 3। ଇଟା ବି ପ୍ରତ୍ୟେକ ଅଙ୍କ ସମାନ। ହେନ୍ତା ଯଦି ମୁଇଁ କହେମି 4 ବି ଆସବା ଆଠ ଥର, 5 ବି ଆସବା ଆଠ ଥର, 6 ବି ଆସବା ଆଠ ଥର, ହେନ୍ତା 8 ବି ଆସବା, ଆଉ ତାପରେ କେତେ? 9 ବି ଆଠ ଥର ଆସିଯିବା ବେଲେ ପ୍ରତ୍ୟେକ ଅଙ୍କ କାଣା ହେଇଯିବା? ସମାନ ଏକା ହେଇଯିବା। ଇଟା 4, 4। ତ ଏନେ କହିଥିଲା ଯେ 3 ନମ୍ବର କ୍ୱେଶ୍ଚନ, ଏନ୍ତା ସଂଖ୍ୟା ନିଅ ଯେନ୍ଟା କି ପ୍ରତ୍ୟେକ ଅଙ୍କ ସମାନ ହେବା ଆର୍ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ହେବାର କଥା। ତ ଆମେ କେତେଟା ଗଠନ କରି ପାରମା? 1ରୁ ନେଇକରି 9 ତକ୍ ଗଠନ କରି ପାରମା। ବୋଲେ ନଅଟା ହେନ୍ତା ଆମେ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରି ପାରମା, ଯେନ୍ଟା କି ପ୍ରତ୍ୟେକ ଅଙ୍କ ସମାନ ହେବେ। ପ୍ରଶ୍ନ ନମ୍ବର 4ର କ କାଣା କହୁଛେ, ଆସୁନ୍ ଆମେ ଦେଖମା। କେବଳ ଦୁଇଟା ଅଙ୍କ ବ୍ୟବହାର କରବାର ଅଛେ, ଏପରି ଗୋଟିଏ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଲେଖ, ଯାହାର ଅଙ୍କ ଗୁଡ଼ିକ ଓଲଟା କ୍ରମରେ ଲେଖିଲେ ମିଳିଥିବା ସଂଖ୍ୟା ମୂଳ ସଂଖ୍ୟା ସହ ସମାନ ହେବାର କଥା। ବୋଇଲେ ଆମକେ ଏନ୍ତା ଦୁଇଟା ଅଙ୍କ ନେବାର ଅଛେ ଆର୍ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରବାର ଅଛେ, ଆର୍ ସେମାନକେ ଓଲଟା କ୍ରମରେ ଲେଖଲେ ବି ସେ ସଂଖ୍ୟା ଯେନ୍ଟା ଆମେ ଅଲରେଡି ଲେଖିଥିମା, ସେ ସଂଖ୍ୟା ପାଇଲାଟା ବି ସମାନ ହେବାର କଥା। ତ ଭାବି ନଉନ୍ ସେ ଅଙ୍କ ଦୁଇଟା 2 ନେଇଗନି ଆଉ 0 ନେଇଗନି। ଇଟା ସେ ଦୁଇଟା ଅଙ୍କ 2 ଆଉ 0। ଇଟାକେ ନେଇକରି ମୁଇଁ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରମି। ତ ଭାବି ନଉନ୍ ଇଟାକେ ମୁଇଁ ନେଇଗନି 2, 0 0 0 0 0 0, ଏଟାର 3 3 6, ଆର୍ ଏନେ ଲେଖିଦେନି 2। ଇଟା ଗୁଟେ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ହେ କେଁ? ବିଲକୁଲ ହେ। ଆର୍ କେତେଟା ଅଙ୍କକେ ବ୍ୟବହାର କରିଛେଁ? ଖାଲି ଦୁଇଟା ଅଙ୍କ, ଯେନ୍ଟା କି 2 ଆର୍ 0କେ ବ୍ୟବହାର କରି କରିଛେଁ। ଇଟାକେ ଯଦି ଆପଣ ମାନେ ଉଲ୍ଟେଇ ଦେବେ, ଉଲ୍ଟେଇ ଦେବେ ବେଲେ ଇ ପହଲାଟାକେ ଇନେ ଲେଖବେ, ତାପରେ ଇଟା ସେକେଣ୍ଡ, ହେନ୍ତା ହେନ୍ତା କରି କରି ଇଟା ଲେଖତେ ଲେଖତେ ଯିବେ ବେଲେ ଇଟା କାଣା ହେଇଯିବା? ସେମ୍ ଯେନ୍ତା ଥିଲା ଇ ଅଙ୍କ ବାଗିର୍ ଏକା ଦେଖାଗଲା। ତାହେଲେ 2 କୋଟି 2 ଇନେ ବି ଆଉ ଇନେ ବି 2 କୋଟି 2 ଏକା ହେଲା, ଏଟାକେ ଉଲ୍ଟାଲା ପରେ ବି। ତ ଏନ୍ତା ସଂଖ୍ୟା ଆମକେ ଗଠନ କରବାର ଥିଲା, ଯେନ୍ଟା କି କ ନମ୍ବର କହୁଥିଲା, ଦୁଇଟା ଅଙ୍କକେ ନେବାର ଅଛେ ଆର୍ ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରବାର ଅଛେ, ଆର୍ ସେଟାକେ ଉଲ୍ଟାଲା ପରେ ବି ସେହି ସଂଖ୍ୟା ଏକା ମିଲୁଥିବା, ଯେନ୍ ସଂଖ୍ୟା ଆମେ ଇନେ ନେଇଛେ। 4ର ଖ କାଣା କହୁଛେ, ଆସୁନ୍ ଆମେ ଦେଖମୁ। ତିନୋଟି ଅଙ୍କ ବ୍ୟବହାର କରି ଏପରି ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଲେଖ, ଯାହାର ଅଙ୍କମାନଙ୍କର ସମଷ୍ଟି 8 ହେବାର କଥା। ଏପରି ଆଉ କେତେ ଗୁଡ଼ିଏ ସଂଖ୍ୟା ପାଇବ ଯେ ଆମକେ ଲେଖବାର ଅଛେ। ତ ଇହାଦେ ଆମେ କାଁ କର୍ମା, ତିନଟା ଅଙ୍କକେ ବ୍ୟବହାର କର୍ମା। ଭାବି ନଉନ୍ ତିନଟା ଅଙ୍କ, ଗୁଟେ ନେଇଗନି 2, ଗୁଟେ ନେଇଗନି 0 ଆଉ ଗୁଟେ ନେଇଗନି 6। ତିନଟା ଅଙ୍କକେ ବ୍ୟବହାର କରମି ଆର୍ ଏନ୍ତା ଆଠ ଅଙ୍କ ବିଶିଷ୍ଟ ସଂଖ୍ୟା ଗଠନ କରମି, ଯେନେ ସବକେ ଯୋଗ କଲା ପରେ ସମଷ୍ଟି 8 ଏକା ହେବାର କଥା। ତ ଭାବି ନିଅନ୍ ମୁଇଁ ଇଟା ନେଇଗନି, ଇଟା ନେଇଗନି 20000, ଆଉ ଗୁଟେ 0, ଆଉ ଇହାଦେ ନେଇଗନି 6। ତାହେଲେ 4 4 8। ଇଟା ଆଠ ଅଙ୍କ ବିଶିଷ୍ଟ ସଂଖ୍ୟାଟେ ଗଠନ କରିଦେନି। ଆର୍ ଏମାନଙ୍କର ଅଙ୍କ ମାନଙ୍କର ସମଷ୍ଟି କେତେ ହେବାର କଥା? 8 ହେବାର କଥା। ଭାଇ, ଏମାନକେ ସବକେ ମିଶାଲେ, ଯେନ୍ତା କି 2 ଯୁଗ 0 ଯୁଗ 0 ଯୁଗ 0 ଯୁଗ 0 ଯୁଗ 0 ଯୁଗ 0, 1, 2, 3, 4, 5, 6, ଆଉ ଯୁଗ 0। ଏମାନକେ ସବକେ ମିଶାଲେ ଅଙ୍କ ମାନଙ୍କର ସମଷ୍ଟି 8 ହଉଛେ କେଁ? ବିଲକୁଲ ହଉଛେ। 6 2 8 ଆର୍ 8 3 0 ମିଶାଲେ 8 ଏକା ହେବା। ହେନ୍ତା ଆମେ ଆଉ କେତେଟା ଗଠନ କରିପାରମା ବୋଲଛେ। ତ ଆମେ ଆଉ ଦୁଇ ତିନିଟା ଉଦାହରଣ ନେଇଯିମା। ଭାବି ନଉନ୍ ମୁଇଁ ନେଇଗନି 3, 0 ଆଉ 5କେ ଥରେ। ତ ଇନେ ମୁଇଁ ନେଇଯିମି 3, 0, 0, 0, 0, 0, 0 ଆଉ ଇନେ 5 ନେଇଯିମି। ଏମାନକେ ସବକେ ଯୋଗ କରବେ, ଅଙ୍କ ମାନଙ୍କର ସମଷ୍ଟି କରବେ ବେଲେ ଏମାନଙ୍କର 8 ଏକା ହେବା। 0 ଯୁଗ 0 ଯୁଗ 0 ଯୁଗ 0 ଯୁଗ 5 କରିଦେମା ବେଲେ ଏମାନଙ୍କର ବି ଅଙ୍କ ମାନଙ୍କର ସମଷ୍ଟି କେତେ ହେବା? 8 ହେବା। ଆଉ ଆମେ ନେଇ ପାରମା କେ? ଦେଖୁନ୍, 26 ନେଇଗନା, 35 ନେଇଗନା, ମୁଇଁ ନେଇଗନି 107, 7 1 8, ଇଟା ବି ହେବା ଅଙ୍କ ମାନଙ୍କର ସମଷ୍ଟି 8। ଯଦି ମୁଇଁ 44 ନେଇ ବେଲେ କାଣା ହେଇଯିବା? ଦେଖୁନ୍, ଇନେ 404 ନେଇଯିମି ବେଲେ 4 ତ ଗୁଟେ ସଂଖ୍ୟା ହେ, ତ ଦୁଇଟା ସଂଖ୍ୟା ନାଇଁ ହେବା, ଆମକେ ତିନିଟା ସଂଖ୍ୟାକେ ନେବା ବୋଲଛେ ବେଲେ ଇଟା ନାଇଁ ହେଇପାରେ। ଆଉ ଯେନ୍ଟା ବାକି ନେବା ବେଲେ ସେଟା ବି ହେଇ ନି ପାରେ, ଖାଲି କେତେଟା ଏକ, ଦୁଇ, ତିନିଟା ପସିବିଲିଟି ହେଇପାରବା। ଯଦି ଆପଣ ମାନକେ ଆମର ସଲ୍ୟୁସନଟା ଭଲ୍ ଲାଗଲା, ସମାଧାନ କରବାରଟା, ତ ଆପଣ ମାନେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ। ଆଉ ଆପଣ ମାନଙ୍କର ସାଙ୍ଗ ମାନଙ୍କର ନିକେ ବି ଇଟା ପହଞ୍ଚେଇ ଦଉନ୍, ଯେନ୍ଟା କି ଆପଣ ମାନଙ୍କର ସାଙ୍ଗ ମାନେ ବି ଇ ସଲ୍ୟୁସନଟା ଜାନି ପାରବେ।